ହାଇ ଫ୍ରେଣ୍ଡସ୍, ଜୟ ମା ମାଣିକେଶ୍ୱରୀ। ଆମର ୟୁଟ୍ୟୁବ୍ ଚ୍ୟାନେଲ୍‌କେ ଆପଣମାନକେ ବହୁତ ବହୁତ ସ୍ୱାଗତ। କେନ୍ତା ଅଛନ୍ ଆପଣମାନେ? ଆମେ ତ ବହୁତ ବଢ଼ିଆ ଅଛୁଁ। ଆଜି ହଉଛେ ସପ୍ତପୁରୀ ଅମାବାସ୍ୟା, ଆଉ ଆମର ଆଡ଼େ ଯେନ୍ଟା କି ପୁରା ଉଆଁସ ବୋଲସୁଁ। ଚାଲନ୍ ଏବେ ଦେଖମା କେନ୍ତା କାଣା କରୁଛୁଁ। ଇଟା ଦେଖନ୍, ଆମର ନାନୀ ଚାଲଲେ ପୂଜା ସାମାନ ରେଡ଼ି କରବାକେ। ଇଟା ଦେଖନ୍ କୁଣିମାନେ, ଆମେ ଇଟା ସାତଟା କୁଣି ନେଇଛୁଁ। କିଏ ପାଞ୍ଚଟା ନେଲେ ବି ହେସି, କିଏ ତିନିଟା ନେଲେ ବି ହେସି। ତ ଆମେ ଇଟା ସାତଟା ନେଇଛୁଁ, ଇଟାକେ ଆମେ ଏବେ ଚିତ୍ରେଇ ଦଉଛୁଁ। ଏୟା ଦେଖନ୍, ସବୁ କୁଣିକେ ଏନ୍ତିକିନା ଚିତ୍ରେଇ ଦେମା। ଆଉ ଆମର ସାନଟା ସକାଳୁ ସକାଳୁ ଉଠି ପଡ଼ିଥିଲା କି ନାଇଁ, ତ ଇଟା ଲାଗି ହଉଛେ। ଆଉ କାମ୍ ଟିକେ କରେଇ ନାଇଁ ଦଉଛେ, ସବୁଆଡ଼େ ଇଟା ଖୁଜ୍ ଖୁଜି ବୁଲୁଛେ। ଆଉ ଇନେ ଗାଡ଼ି ବି ଲାଗ୍ସି, ଘୋଡ଼ା ଗାଡ଼ି ଯେନ୍, ଆଉ କୁଣିମାନେ ବି ଲାଗ୍ସି। ଇ ପୁରା ଉଆଁସଟା କାର ଆଡ଼େ ଥିସି, କାର ଆଡ଼େ ନାଇଁ ବି ଥାଏ। ତ ଆମର୍ ଆଡ଼େ ଇଟା ଅଛେ, ଆମର୍ ଘରେ କେତେ ବର୍ଷ ବର୍ଷନୁ କରି ଆସୁଛନ୍, ତ ଆମେ ବି ଇଟା କରି ଆସୁଛୁଁ। ଦେଖନ୍, ଇଟା ଆମେ ବି କରି ଲାଗୁଥିଲୁ କାମ୍ ଯେ ସେ ବି କେନ୍ତା ଖୁଜ୍ ଖୁଜ୍ ହେଇ ବୁଲୁଛେ, ସବୁ କାମରେ ଇଟା ହାତ୍ ମାରୁଛେ ଇଟା। ଦେଖନ୍। ଯେତେ କହେଲେ ବି ନାଇଁ ମାନବାର୍, ନାଇଁ କରବାଟା, ନାଇଁ କରବାଟା କହେଲା ପରେ ବି ନାଇଁ ମାନୁଛେ ନା। ଆଉ ସବୁଦିନ ଇଟା ଲେଟ୍‌ରେ ଉଠ୍ସି, ଆଜି ଏକା ଇଟା ଜଲ୍ଦି ଉଠି ପଡ଼ିଛେ। ଇଟା ଦେଖୁନ୍, ଚନ୍ଦନ ଘୁରୁଛେ, ଚନ୍ଦନ ଆଉ ସିନ୍ଦୁର। ତାପରେ ଯୁଗଡ଼ାବାଟା ଇଟା ଷ୍ଟାର୍ଟ କରିଦେମା। ଇଟା କୁଣିନେ କାଣା କାଣା ଦଉଛୁ ଯେ ଦେଖନ୍, ଚୁଡ଼ା ଦେଇଛୁଁ, ଆଉ ହୁଡ଼ୁମୁଲିଆ ଦେଇଛୁଁ, ଆଉ ଫଲମୂଳ ବି କେତେଟା ଦେଇଛୁଁ, ଇଟା ଡାଳିମ୍ବ ମଞ୍ଜି ଦେଇଛୁଁ। ଆଉ ଫ୍ରୁଟ୍ ଯାହା ବି ଥିବା ଘରେ ଦେଇଦେମା। ଆମର ଇଟା ସେଓ ଥିଲା, ଡାଳିମ୍ବ ଥିଲା, ଆଉ କଦଲୀ, ଆଉ ମୁଗଡ଼ି ଲଡୁ, ଆଉ ଫୁଲାଲିଆ ବି ଦେମା ଇଟା। ସବୁଠାନେ ଇଟା ସାତଟା କୁଣି ବାହାର କରିଥିଲୁ, ତ ସାତଟାନେ ଇଟା ଯୁଗଡ଼େଇ ଦେଇଛୁଁ। ମୁଗଡ଼ି ଲଡୁ ବେଲେ ଇଟା କାଣା କହନ୍ ତ, ଇଟା ହଉଛେ ସେଓ ଲଡୁ, ଆମର୍ ଆଡ଼େ ଇଟା ମୁଗଡ଼ି ଲଡୁ ବୋଲସନ୍। ତ ଇଟା ଦେଖନ୍, ଆମେ ଏବେ ସବୁଠାନେ ଇଟା ଦେଇଦେଲୁ। ଆଉ ଇଟା ଦେଖନ୍, ଆମର ମା ଆଇଲେ ଆଉ ଇଟା ଦେଖଲେ କାଣା କାଣା ଆମେ ବୋଧେ ନାଇଁ ଦେଇଥାଇ ଯେ ଦେଖଲେ ଆଉ ଇଟା ଦି ଦୁଆ ଲାଗୁଛନ୍। ଇଟା ଦେଖନ୍, ଆମର ସାତଟା କୁଣି ରେଡ଼ି ହେଇଗଲା। ଏବେ ଆମେ ଇଟା କାଣା କର୍ମା ନା, ଥାଳି ଗୁଟେ ଆନ୍ମା ଆଉ ଥାଳିନେ ଇଟାକେ ରଖ୍ମା। ଇଟା ମା'ଟା ନେଇ ବି ସରବାର୍ ତା, ସଜଉଛନ୍ ଯେ ସଜଉଛନ୍ ନା। ଫାର୍ଷ୍ଟ ଇଟା ଗୁଟେ କଳସ ଗୁଟେ ନେଇଛୁଁ, ଆଉ କଳସକେ ବି ଇଟା ଭଲସେ ପୁରା ସଜେଇ ସୁଜା ଦେଇଛୁଁ। ତା ପାଖେ ଇଟା ଗାଡ଼ି ରଖିଛୁଁ, ଘୋଡ଼ା ଗାଡ଼ି, ଯେନ୍ଟା କି ଇଟା ପୂଜା ପୂଜି ସରଲେ ଛୁଆମାନେ ଖେଲବେ। ଆଉ କଳସନେ ଇଟା ଫୁଲ୍ ଫୁଲା ଦେମା, ଆଉ ତା ପାଖେ ଇଟା ଗାଡ଼ି ବି ରଖା ହେଇଛେ, ଗାଡ଼ିକେ ବି ଇଟା ପୂଜା କରମୁ। ଆଉ ଇନେ କେନ୍ ଫୁଲ୍ ଲାଗ୍ବା କହନ୍ ତ, ଇଟା ପୁରା ଫୁଲ୍ ବୋଲସନ୍। ଇ ପୁରା ଉଆଁସ ଲାଗି ଇଟା ଖାସ୍ କିନା ଇଟା ତାର୍ ଲାଗି ଇଟା ପୂଜା କରାହଉଛେ, ପୁରା ଉଆଁସ ଯେନ୍। ଇଟା ଦେଖନ୍, ଆମର୍ ନାନୀ ଇଟା ଗୁଟେ ଗୁଟେ କିନା କୁଣିକେ ଇଟା ସାତଟା କୁଣିକେ ନେଲେ, ଆଉ କାଣା କାଣା ଇଟା ଭୋଗ୍ ନେଇ ଦେଇଥେଇ ଗୁଟେ ଯେ ଇଟା ଦେଇ ଦଉଛନ୍। ଆଉ ଗାଡ଼ିନେ ଆଉ କଳସନେ ଇଟା ସିନ୍ଦୁର ଲଗେଇ ଲୁଗା ଦେଲୁଁ। ଏଟା ଦେଖନ୍, ଆମର୍ ମା ଆଇଲେ ଆଉ ଇଟା ପୂଜା ପୂଜି କରୁଛନ୍ ଆଉ ଭୋଗ୍ ଭୁଗା ବି ଇଟା ଲଗେଇ ଦଉଛନ୍। ଏବେ ଆମର୍ ଇଟା ପୂଜା ସରଲା, ତାପରେ ଆମ୍ମା କାଁ କରବେ ନା ଇ କୁଣିମାନକେ ଧରିକିନା ଇଟା ଯାଉଛନ୍। ଆଉ ଇ ସାତଟା କୁଣିକେ ଛୁଆମାନକେ ନେବେ ଆଉ ଦେଇଦେବେ। ଛୁଆମାନେ ଇ ଭୋଗକେ ଖାଇବେ ଆଉ ଇ କୁଣିମାନକେ ଖେଳବେ। ଛୁଆମାନେ ବହୁତ ସଉକି ହେସନ୍ କୁଣି କାଚି ଖେଳବାକେ, ତ ଇଟାକେ ନେବେ ଆଉ କୁଣି କାଚି ଖେଳବେ। ଆଉ ଆମର୍ ଭିଡ଼ିଓ କେନ୍ତା ଲାଗଲା କମେଣ୍ଟ କରିକିନା ଜନାବେ। ଯେନ୍ମାନେ ସବସ୍କ୍ରାଇବ୍ ନାଇଁ କରି ସେମାନେ ଜଲ୍ଦି ଜଲ୍ଦି ସବସ୍କ୍ରାଇବ୍ କରିଦିଅନ୍। ଦେଖିଲେ ଆମର୍ ଆଡ଼େ କେନ୍ତା ପୁରା ଉଆଁସ ମନାଲୁ ଯେ, ତ ଆପଣଙ୍କର ଆଡ଼େ କେନ୍ତା ମନାସ କମେଣ୍ଟ ମାଧ୍ୟମରେ ଜନାବେ। ଆଉ ଆମେ ନେକ୍ସଟ ନୂଆ ନୂଆ କିଛି ଭିଡ଼ିଓ ନେଇକିନା ଆଇମୁ ନେକ୍ସଟ ଭ୍ଲଗ୍‌ରେ। ଦେଖା ହେମା, ରହୁଛୁ। ଜୟ ମା ମାଣିକେଶ୍ୱରୀ।